ଏବେ ଆପଣ ଯାହାକେ ପଚରାବେ, ବହୁତ ଟେନସନ୍ ହୋ। ଆଜ୍ଞା। କାଁ କାଁ ଟେନସନ୍ ଅଛେ, କେଁ କେଁ ଟେନସନ୍, ସେଟାକେ ନେଇକରି କବିତା ଅଛେ। କବିତାର ପ୍ରସଙ୍ଗ ହଉଛି ଟେନସନ୍। ନାଇଁ ମିଲେ ପେନସନ୍। ଟେନସନ୍, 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 ସବୁଥିରେ ଟେନସନ୍। ବିହା ହେଲେ ବି ଟେନସନ୍, ଆରୁ ବିହା ନାଇଁ ହେଲେ ବି ଟେନସନ୍। ପାଠ ପଢ଼ଲେ ବି ଟେନସନ୍, ପାଠ ନି ପଢ଼ଲେ ବି ଟେନସନ୍। ଆଜ୍ଞା। ଆଉ ଗୋଟେ କଥା ବି ଆଜ୍ଞା, ଚାଷ କଲେ ବି ଟେନସନ୍, ଚାଷ ନାଇଁ କଲେ ବି ଟେନସନ୍। ଆଜ୍ଞା। ଚାକିରି କଲେ ବି ଟେନସନ୍, ଚାକିରି ନାଇଁ କଲେ ବି ଟେନସନ୍, ଆରୁ ଛୁଆ ପୁତା ହେଲେ ବି ଟେନସନ୍ ଆଜ୍ଞା, ଛୁଆ ପୁତା ନାଇଁ ହେଲେ ବି ଟେନସନ୍। ପଇସା କମେଇ ବି ଟେନସନ୍, ପଇସା ନାଇଁ କମେଇ ବି ଟେନସନ୍। ଆଜ୍ଞା। ଆରୁ ମୁଇଁ ତ କୋରାପୁଟିଆ ଥିଲି ସାର୍ ପହେଲା, ମେହେନ୍ଦି ପାଖେ ଥିଲେ ବି ଟେନସନ୍, ଆଉ ମେହେନ୍ଦି ଦୁରିଆ ରହିଲେ ବି ଟେନସନ୍। ସେଟା ବି ଟେନସନ୍ ଅଛି। ଛୁଆ ବନେ ପାଠ ପଢ଼ଲେ ବି ଟେନସନ୍, ଆରୁ ଛୁଆ ବନେ ପାଠ ନାଇଁ ପଢ଼ଲେ ବି ଟେନସନ୍, ଆର୍ ଗରିବ ହେଲେ ବି ଟେନସନ୍ ଆଜ୍ଞା, ଧନୀ ହେଇକରି ରାତି ନାଇଁ ଶୋଇବାରଟା ବି ଗୁଟେ ଟେନସନ୍। ଇଏ ବାରେ। ରାଜନୀତି କଲେ ବି ଟେନସନ୍, କୂଟନୀତି କଲେ ବି ଟେନସନ୍, ଇଲେକ୍ସନ୍ ଥି ବି ଟେନସନ୍ ଆଜ୍ଞା, ଆରୁ ମେଟ୍ରିକ୍ ଏକ୍ଜାମିନେସନ୍ ଥି ବି ଟେନସନ୍। ଆଜ୍ଞା। ଏକ୍ଜାମିନେସନ୍ ଥି ବି ଟେନସନ୍, ଆଡମିସନ୍ ଥି ବି ଟେନସନ୍। ଆଜ୍ଞା। ଟେନସନ୍, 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 ସବୁଥିରେ ଟେନସନ୍। ଇ ଟେନସନର ଗୁଟେ ଅଛେ ସଲ୍ୟୁସନ୍। ଇ ସଲ୍ୟୁସନ୍ ଲାଗି ନେଇଯିମା ଗୁଟେ ଆକ୍ସନ୍। ଦିହେନୁ ମୁଡ଼କେ ବନେ, ଦିହେନୁ ମୁଡ଼କେ କରିଦେମା ଅପରେସନ୍, ଆମର୍ ସବୁ ତୁଟି ଯିବା ଟେନସନ୍। ଆମେ ପାଏମା ଯେତର୍ ଇଲେକ୍ସନ୍। ଜୟ ମା ଟେନସନ୍ ଦେବୀ ନମସ୍ତୁତେ, ତମକୁ ଆମେ କରୁଛୁଁ ନମସ୍ତେ। ଟେନସନ୍ ହଉଛି।